ହ୍ୟାଲୋ ଏଭ୍ରିୱାନ୍, ଫେର୍ ଗୁଟେ ନୂଆ ବ୍ଲଗ୍କେ ଆପଣକେ ସ୍ୱାଗତ କରୁଛେଁ ମୁଇଁ ଦେବବ୍ରତ ଶତପଥୀ। ଆଉ ଆଏଜ୍ର ଟପିକ୍ ହଉଛେ ଆଜ୍ଞା ୱେଲ୍ଥ ଯେନ୍ଟାକି କହେସୁଁ। ଆଉ ୱେଲ୍ଥ ଆପଣ କାହାକେ କହେସନ୍, ସେଟା ଯଦି ଆପଣ ମାରବେ ଡିକ୍ସନାରୀରେ, ତ ଆପଣ ଜାନିପାରବେ ୱେଲ୍ଥର ଆକ୍ଚୁଆଲ୍ କାଏଁଟେ, କାଣା କୁହାଯାଇସି। କିନ୍ତୁ ଆମେ ଆଏଜ୍ ତାର୍ ଡେଫିନେସନ୍ ଜାନବାର୍ ଲାଗି ଚାହେମା ଏଥି, ଯେନ୍ଟାକି ମୁଇଁ ରବର୍ଟ ଟି କିୟୋସାକିର ରିଚ୍ ଡ୍ୟାଡ୍ ପୁଅର୍ ଡ୍ୟାଡ୍ ବୁକ୍ନୁ ଇ ଜିନିଷଟା ଆନିକରି ଆପଣକେ କହୁଛେଁ। ତ ଆକ୍ଚୁଆଲ୍ ଡେଫିନେସନ୍ ଅଫ୍ ୱେଲ୍ଥ କା'ଣେ? ଆମେ ତ ବହୁତ ଡେଫିନେସନ୍ ଆମେ ଆମର୍ କଲେଜ୍ ଲାଇଫ୍ରେ ୟା ସ୍କୁଲ୍ର ଲାଇଫ୍ରେ ଡେଫିନେସନ୍ ଆମେ ପଢ଼ିଥିମା, କିନ୍ତୁ ଇଟା ଗୁଟେ ଅଲଗ୍ ଟାଇପ୍ର ଡେଫିନେସନ୍ ଏ, ଯେନ୍ଟାକି କେନ୍ସି ସ୍କୁଲ୍ କଲେଜ୍ରେ ଆପଣକେ ନି ମିଲିପାରେ। ଆଉ ଇ ଭିଡ଼ିଓଟା ଆପଣ ଲାଷ୍ଟ ତକ୍ ଦେଖିଲେ ଆପଣଙ୍କର୍ ଲାଗି ବହୁତ ମହତ୍ୱପୂର୍ଣ୍ଣ ହେବା, ଇଟା ମୋର୍ ଦିଲ୍ନୁ ଆଶା ଏ। ତ ଦେଖୁନ୍ କାଣା ଏ ସେ ଜିନିଷଟା ଯେ ଆପଣ ଆଏଜ୍ ଯଦି କାମ୍ ଛାଡ଼ଲେ, ଧରିନଉନ୍ ଆଏଜ୍ ଆପଣ ଯଦି କାମଟା ଛାଡ଼ିଦେଲେ ୟା ଆପଣଙ୍କର୍ ଗୋଡ଼୍ ହାତ୍ ଚାରିଟା କଟିଗଲା, ଆଏଜ୍ ଯଦି ଆପଣଙ୍କର୍ କାମଟା ଛାଡ଼ିଦେଲେ, ଆପଣ କରି ନି ଯାନ୍, ତ ଆପଣ କେତେ ଦିନ ଯାକର୍ ବଞ୍ଚି ପାରବେ? ଆଉ ଥରେ ଶୁଣୁନ୍, ଆଏଜ୍ ଯଦି ଆପଣ କାମ୍ ଯଦି କରବାର୍ ବନ୍ଦ କରିଦେଲେ, ଆପଣ କେତେ ଦିନ ତକ୍ ଜିନ୍ଦା ରହିପାରବେ? ତ ଇଟା ମୁଇଁ ଆପଣକେ କ୍ୱେଶ୍ଚନ୍ ପଚରୁଛେଁ, କେତେ ଦିନ ଯାକ ଜିନ୍ଦା ରହିପାରବେ? ତ ଦେଖୁନ୍, ଆପଣଙ୍କର୍ ପାଖେ ଯେନ୍ ସେଭିଙ୍ଗସ୍ ପଡ଼ିଛେ, ଧରି ନଉନ୍ ଆପଣଙ୍କର୍ 5 ଲାଖ ଟଙ୍କା ଆପଣଙ୍କର୍ ପାଖେ ସେଭିଙ୍ଗସ୍ ଅଛେ। ତ ଆପଣ କହେବେ ଯେ ସେ 5 ଲାଖ ଟଙ୍କାକେ ମୁଇଁ ପ୍ରତ୍ୟେକ ମାସେ ମୋର୍ ଖର୍ଚ୍ଚା ହଉଛେ 20,000 ଟଙ୍କା। ଧରିନିଅ ମୋର୍ ପ୍ରତ୍ୟେକ ମାସେ ମୋର୍ ପରିବାରର ଖର୍ଚ୍ଚା ହଉଛେ 20,000 ଟଙ୍କା। ତ 20 ପଞ୍ଚେ 100, 1 ଲାଖ ହେଇଗଲା, 5 ମାସେ 1 ଲାଖ ହେଇଗଲା। ତ 5 ପଞ୍ଚେ 25 ମାସ୍ ତକ୍ ଆପଣ ଜିନ୍ଦା ରହିପାରବେ ଆପଣଙ୍କର୍ ହିସାବରେ। କିନ୍ତୁ ଇଠାନେ ଇଟା ଡେଫିନେସନ୍ ୱେଲ୍ଥ କାଣା କହୁଛେ ଦେଖୁନ୍, ଯେ ଆପଣ ଯେ ସେ 5 ଲାଖ ଟଙ୍କା ଯେନ୍ ଆପଣଙ୍କର୍ ପାଖେ ରଖିଛନ୍, ଆପଣ କାଏଁ କରବେ ସେଟାକେ, ଯଦି କେନ୍ସି ବି ଏସେଟ୍ସ କଲମ୍ରେ ଆପଣଙ୍କର ଇନଭେଷ୍ଟ ଅଛେ ସେ 5 ଲାଖ ଟଙ୍କାଟା, ଧରି ନଉନ୍ ଆପଣ ମନେ କରୁନ୍ ଗୁଟେ ସିମ୍ପଲ୍ ଏକ୍ଜାମ୍ପଲ୍ ନଉଛେଁ, ବୁଲେରୋଟେ ଘିନି ପକେଇଛନ୍ ଆପଣ। ସେ 5 ଲାଖ ଟଙ୍କାନୁ ବାଛିକିରି ସେକେଣ୍ଡ ହ୍ୟାଣ୍ଡ ବୁଲେରୋଟେ ଆପଣ ପଇସା ନି ରଖି ହାତେ ବୁଲେରୋ ରଖିଛନ୍। ଆଉ ତାକେ ଡ୍ରାଇଭର ଫ୍ରାଇଭର ଦେଇକିରି ତାର୍ ଡ୍ରାଇଭର ଖର୍ଚ୍ଚା, ତାର୍ ସବୁ ଖର୍ଚ୍ଚା ଛାଡ଼ିକିରି ଆପଣଙ୍କର୍ ପାଖେ 25,000 ଟଙ୍କା ପ୍ରତ୍ୟେକ ମାସେ ଆପଣଙ୍କର୍ ଆକାଉଣ୍ଟକେ ସେ ଆସୁଛେ। ତାର୍ ପରେ କହୁନ୍, ଆପଣ ଆଏଜ୍ କାମ୍ କରି ସାରଲେ, ଆଏଜ୍ ଯଦି କାମ୍ ବନ୍ଦ କରିଦେଲେ ୟା ଆପଣଙ୍କ ଗୋଡ଼୍ ହାତ୍ କଟିଗଲା, ଆପଣ ଡ୍ୟୁଟି ନି ଗଲେ, ଆପଣ କେତେ ଦିନ ଫେର୍ ଜିନ୍ଦା ରହିପାରବେ? ଯେତେ ଦିନ ଯାକର୍ ସେ ବୁଲେରୋଟା ଜୁହ୍ନା ନି ହେଇକିରି ଭାଙ୍ଗି ନି ଯାଇଛେ, ଆପଣକେ ହେତେ ଦିନ ଯାକର୍ ଆପଣକେ ପଇସା ଆସୁଥିବା ନ, ରାଇଟ୍? ଠିକ୍ ଅଛେ। ଯଦି ସେ ବୁଲେରୋନୁ ଯଦି 20 ଜାଗାନେ 25,000 ଟଙ୍କା ଆସୁଛେ, 20,000 ଟଙ୍କା ଆପଣ ନିଜେ ଖର୍ଚ୍ଚା କରୁଛନ୍, ପ୍ଲସ୍ 5,000 ଟଙ୍କା ଆପଣ କାଏଁ କରୁଛନ୍, ଫେର୍ ନୂଆ ଆସେଟ୍ସ ଯଦି କ୍ରିଏଟ୍ କରବାର୍ ଲାଗି କୋସିସ୍ କରୁଛନ୍। ନୂଆ ଆସେଟ୍ସ ମାନେ ବୁଲେରୋ ପରେ ଯଦି ଦୁକାନ ଦେବାର୍ ଲାଗି କୋସିସ୍ କରୁଛନ୍, ଆଉ ଆପଣ ତ କାମ୍ କରି ଯାଇ ନି ପାରନ୍, ଯାଇକରି ସେନେ ବସବେ। ତ ଇ ଟାଇପ୍ର ଯଦି ଆମର୍ ଯେନ୍ ସମ୍ପତ୍ତିଟା ଟିକେ ବି ତାର୍ ସେଭିଙ୍ଗସ୍ ହେଇକରି ଫେର୍ ଆସେଟ୍ସ କ୍ରିଏଟ୍ କରବାର୍ ଲାଗି ଯଦି କୋସିସ୍ କରୁଛୁଁ ଆମେ, ଧରିନଉନ୍ ବୁଲେରୋ ଘିନି ସାରଲା ପରେ ଆଉ ଗୁଟେ କାର୍ ଘିନି ପକାଲେ, ୟା ତ ଆପଣଙ୍କର୍ ଘର୍ ସାଇଡ଼୍ଟା ଭାଙ୍ଗିକିରି ଆଉ ଗୁଟେ ନୂଆ, ଧରିନଉନ୍ କିଏ ଭଡ଼ା ରହେବାର୍ 2000 କି 3000 ବ୍ୟବସ୍ଥା କରିଦେଲେ, କି ଧରିନଉନ୍ ସେ ପଇସାନୁ ଟିକେ ବି ତାର୍ ଯଦି ସେଭିଙ୍ଗସ୍ କରିକିରି ନୂଆ ଆସେଟ୍ସ ଯଦି ଆପଣ କ୍ରିଏଟ୍ କରୁଛନ୍, ଆଉ ଆସେଟ୍ସରୁ ଆସେଟ୍ସ, ଆଉ ଗୁଟେ ଆସେଟ୍ସ, ଏନ୍ତା କରତେ କରତେ ଆପଣ ଯଦି ବଢ଼ାତେ ବଢ଼ାତେ ଯାଉଛନ୍, ତ ଆପଣ ଚିନ୍ତା କରୁନ୍ ଯେ ଆପଣ କେତେ ଦିନ ଜିନ୍ଦା ରହିପାରବେ ବିନା କାମ୍ କରିକିରି। ଆପଣକେ ଯଦି କିଛି ବି ବୁଝବାର୍ ଲାଗି ପ୍ରୋବ୍ଲେମ୍ ହୋଇଥିବା, ତ ମତେ କମେଣ୍ଟ ସେକ୍ସନ୍ରେ ବତାବେ ଯେ ମୁଇଁ ଇ ଜିନିଷଟା ବୁଝି ନି ପାରଲି କହିକିରି। ଆଉ ମତେ ତ ଲାଗୁଛେ ଯେ ମୁଇଁ ସମ୍ବଲପୁରୀ ଭାଷାଥି ପୁରା କ୍ଲିଅର୍ ହିସାବରେ definition of wealth Robert T Kiyosaki ଅନୁସାର, ତାଙ୍କର ଅନୁସାରେ ମୁଇଁ ମେସେଜ୍ ମସ୍ତ ଏଥିରେ ଯାଇଥିବା ଆପଣଙ୍କର ମାଇଣ୍ଡ ତକ୍ କହିକିରି ଭାବୁଛେଁ, ଆଶା କରୁଛେଁ। ଆଉ ମୋର୍ ତ ମେନ୍ ମକସଦ୍ ଏ ଯେ ଆମର୍ ସମ୍ବଲପୁରିଆ ଲୋକ୍ ଉନ୍ନତିରୁ ଉନ୍ନତି କରତେ କରତେ ଯାଉନ୍ କହିକିରି। ଇଟା ହଉଛେ ମୋର୍ ମେନ୍ ମୋଟିଭ୍, ହେଥିର୍ ଲାଗି ତ ମୁଇଁ ସମ୍ବଲପୁରୀଥି ହିଁ ଭିଡ଼ିଓ ମୁଇଁ ମୋର୍ ବନଉଛେଁ। ଆଉ ହେତ୍କି କହିକିରି ମୋର୍ ଭିଡ଼ିଓକେ ଏଣ୍ଡ କରୁଛେଁ ଆଜ୍ଞା। ଜୟ ହିନ୍ଦ।